ଚଲ, ଚଲ, ଚଲ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି। ଆପଣମାନେ ଜାନୁଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ସାମ୍ନାଥି ନେଇକିରି ଆଏସି, ଯେନ୍ ସବୁ ଖବର ଆପଣମାନେ ଜାନବା ନିହାତି ଜରୁରୀ, ଆଉ ଯେନ୍ ସବୁ ଖବରର ପ୍ରଭାବ ଆପଣଙ୍କର ଉପରେ ପଡ଼ସି ଡାଇରେକ୍ଟଲି ୟା ଇନଡାଇରେକ୍ଟଲି। ଦର୍ଶକ ବନ୍ଧୁ, ହୁଏତ ଅନେକ ଗୁଡ଼ିଏ ଖବର ଆପଣଙ୍କର ଲୁକା ଯିସି ୟା କିଛି ନା କିଛି କାରଣବଶତଃ ଆପଣଙ୍କର ତକ୍ ସେ ଖବର ନି ପହୁଞ୍ଚେ, କିନ୍ତୁ ସତ୍ ଜାନବାର ଆପଣଙ୍କର ଅଧିକାର ଅଛେ। ସେଥିର୍ ଲାଗି ମୁଇଁ ସବୁବେଲେ ଆପଣଙ୍କର ଲାଗି ସେ ସବୁ ଖବର ନେଇକିରି ଆଏସି। ହୁଏତ ମୁଖ୍ୟ ଧାରାର ନ୍ୟୁଜ୍ ପେପର ହଉ କି ନ୍ୟୁଜ୍ ଚ୍ୟାନେଲ୍ ହଉ, ଯେନ୍ତାକି ମୁଖ୍ୟ ଧାରାର ମିଡ଼ିଆ କହୁଛନ୍, ସେ ସବୁ ଖବର ଆପଣଙ୍କର ନି ପହଞ୍ଚାଏ। ଆଉ ଯଦି ପହଞ୍ଚାଲେ ବି ସେ ସବୁ ଖବରର ଉଚିତ ବିଶ୍ଳେଷଣ ଆପଣକେ ନି ଦିଏ। ସେଥିର୍ ଲାଗି ମୁଇଁ ଆପଣ କେନ୍ସି ସୂଚନା ନୁ, କେନ୍ସି ସତ୍ କଥା ନୁ ବଞ୍ଚି ନି ଯାଉଁ କହିକିରି ସବୁବେଲେ ଆପଣଙ୍କର ନେ ଖବର ନେଇକିରି ଆଏସି। ଆଜ୍ ବି ଏନ୍ତା ଗୁଟେ ଖବର ନେଇକିରି ଆଇଛେଁ ଦର୍ଶକ ବନ୍ଧୁ, ଆପଣ ବି ଜାଣିଥିବେ, କାଏଁଯେ କି ଗତକାଲ ଇଟା ଘଟଣାଟା ଘଟିଛେ। ଆଉ ଆଜ୍, ମାନେ କାଲି ଟିଭି ଚ୍ୟାନେଲ୍ ଗୁଡ଼ାଥି ବି ମେ ବି ଆପଣ ଦେଖିଥିବେ ସୋସିଆଲ ମିଡ଼ିଆରେ, ଆଉ ଆଜ୍ ପେପର ମାଧ୍ୟମରେ ବି ପଢ଼ିଥିବେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଅବଗତ ହେଇଯାଇଥିବେ, ଆଉ ଥମ୍ବନେଲ୍ ଥି ବି ଦେଖିକିରି ଆପଣମାନେ ଅବଗତ ହେଇଯାଇଥିବେ। ମୁଇଁ ଖାଲି ଏତ୍କି କହୁଛେଁ ଯେ ଭାବୁନ୍, ସବୁବେଲେ ମୁଇଁ ସେଇ କଥାଟା କହେସିଁ ଯେ ସରକାର ବଦଲଲାନ, ମାନେ ଯେନ୍ସି ସରକାର ଆସୁ, ମାନେ 75 ବରଷ ହେଇଗଲାନ, ଫିର୍ ଭି ଗୁଟେ ଗରିବ ଲୋକର, ଗୁଟେ ଯେନ୍ ଆଭ୍ୟନ୍ତରୀଣ ଅଞ୍ଚଳ ଅଛେ, ଆମର ସୁନ୍ଦରଗଡ଼ ଜିଲ୍ଲାର ଉଦାହରଣ ବି ନଉ କି ଦେଶର ବିଭିନ୍ନ ଅଞ୍ଚଳ ନଉ, ଆଭ୍ୟନ୍ତରୀଣ ଇଲାକାର ମାନେ ଲୋକର ପରିସ୍ଥିତି ସେନର୍ ବଦଲିଛେ କାଁ? ନିଶ୍ଚିତ ଭାବରେ ନି ବଦଲି। ଦର୍ଶକ ବନ୍ଧୁ, ଭାବୁନ୍, ଆଜ୍ ମୁଇଁ କହୁଛେଁ, ମାନେ ଟାଙ୍ଗରପାଲି ବ୍ଲକର ସାନପତ୍ରାପାଲି ପଞ୍ଚାୟତର ଗୁଟେ ଘଟଣା, ଯେନ୍ଟାକି କାଲ୍ ସେ ଘଟଣା ପ୍ରଘଟ ହେବାର ବାଦ ଆଲୋଡ଼ନ ସୃଷ୍ଟି କରିଦେଇଥିଲା ଯେ ମାନେ ସେନର୍ ଗୁଟେ ବୃଦ୍ଧ ରୋଗୀକେ ମାନେ ବୁହିକିରି ଖଟ୍ ଥି ଆନଲେ ଆଉ ଅଧା ଧୁରୁ ତାନୁ ଆମ୍ବୁଲାନ୍ସ ନେଲା। ନିଶ୍ଚିତ ଭାବରେ ଇଟା ନୂଆ କଥା ନୁହେଁ, ଇଟା ଚିରାଚରିତ ଭାବରେ ଆମର ସୁନ୍ଦରଗଡ଼ର ବିଭିନ୍ନ ଆଭ୍ୟନ୍ତରୀଣ ଇଲାକାରେ ଘଟୁଛେ। ଦର୍ଶକ ବନ୍ଧୁ, ଭାବୁନ୍ ଯେ ଆଜକେ ସ୍ୱାଧୀନତାର ମାନେ 75 ବରଷ ନୁ ଉର୍ଦ୍ଧ୍ୱ ହେଇଗଲାନ, ଫିର୍ ଭି ଆମେ ଇ ରୋଡ ରାସ୍ତା ଲାଗି କାଁଯେ ତରସୁଛୁ? ନିଶ୍ଚିତ ଭାବରେ ଆମେ ଯେନ୍ ଜନପ୍ରତିନିଧି ମାନକେ ଆମେ ପାର୍ଲାମେଣ୍ଟକେ ପଠଉଛୁଁ ୟା ବିଧାନସଭାକେ ପଠଉଛୁଁ, ସେମାନେ ଆମକେ ଉଚିତ ମାନେ ରିପ୍ରେଜେଣ୍ଟେସନ୍ ନି ଦେବାର୍, ପାର୍ଲାମେଣ୍ଟରେ ହଉ କି ବିଧାନସଭାରେ ହଉ। ସେମାନେ ଭାବୁନ୍, ସେମାନେ ଜିତିଗଲା ବାଦ ହାତ ବାନ୍ଧିକିରି ବସି ଦଉଛନ୍, ତାଙ୍କର୍ ନିଜର୍ ମତଲବ ଥି ଜିଉଛନ୍। 75 ବରଷ କିଛି କମ୍ ଟାଇମ୍ ନୁହେଁ ଦର୍ଶକ ବନ୍ଧୁ, ଫିର୍ ଭି ସୁନ୍ଦରଗଡ଼ର ଗୁଟେ ଗାଁକେ କାଁଯେ ରାସ୍ତା ନି ପହଞ୍ଚବା, ଆଉ ଆମ୍ବୁଲାନ୍ସ ସେ ତକ୍ କାଁଯେ ଯାଇ ନି ପାରବା? ଦର୍ଶକ ବନ୍ଧୁ, ଇଟା ଯେନ୍ ଘଟଣାଟା କାଲ୍ ଘଟିଛେ, ସେଟା ହେଲା ଯେନ୍ତା ମୁଇଁ କହେଲି ଟାଙ୍ଗରପାଲି ବ୍ଲକର ସାନପତ୍ରାପାଲି ପଞ୍ଚାୟତର ମାନେ ପାତକିଜୋର ପାଖେ ଦୁଇଟା ପଡ଼ା ଅଛେ ଆପଣଙ୍କର, କୁସୁମଖୋଲ ଆଉ ଆମକୁନି ପଡ଼ା କହିକିରି। ଦର୍ଶକ ବନ୍ଧୁ, ସେ ଆମକୁନି ପଡ଼ାର ଜଣେ ବୃଦ୍ଧର ଦେହ ଖରାପ ହେଲା, ତାଙ୍କେ ହସ୍ପିଟାଲ ନେଇ କାଜେ ମାନେ କିଞ୍ଜିରକେଲା ନେକେ ଆନି କାଜେ, ସେ ନିୟର ହସ୍ପିଟାଲକେ ଆନି କାଜେ ତାଙ୍କେ ଯେତେବେଲେ ସେମାନେ ଆମ୍ବୁଲାନ୍ସକେ ଫୋନ୍ କଲେ, 108 ଆମ୍ବୁଲାନ୍ସକେ, 108 ଆମ୍ବୁଲାନ୍ସ ନିଶ୍ଚିତ ଭାବରେ କିଛି ସମୟ ଭିତରେ ପହଞ୍ଚଲା, କିନ୍ତୁ ତାଙ୍କର ଗାଁ ନୁ ମାନେ କିଛି ଦୂର, ମାନେ 2-3 କିଲୋମିଟର ଦୂର ତକ୍ ହିଁ ଯାଇ ପାରଲା, ମାନେ ତାଙ୍କର ଘର ତକ୍ ପହଞ୍ଚି ନି ପାରଲା। କାରଣ ଇଟା ଯେ ଯେନ୍ ରାସ୍ତା ପଞ୍ଚାୟତ ବନେଇଛେ, ସେ ରାସ୍ତା ପୁରା ଆପଣ ଜାନୁଛନ୍ ଯେ ମାନେ ମାଏଟ୍ ରାସ୍ତା ପଞ୍ଚାୟତ ବନାସି, ଆଉ ସେ ମାଏଟ୍ ରାସ୍ତାଟା ପୁରା ଆପଣ ଚିନ୍ତା କରୁନ୍ ପୁରା କାଦୁଅ ହେଇଯାଇଛେ ବର୍ଷା ମାସରେ। ସେ ରାସ୍ତାରେ ଚାଲି ଯିବାର ବି ବହୁତ କଠିକର ପାଠ ହେଇଗଲା। ଏନ୍ତା ହେଲା ଯେ ସେମାନେ ଲାଷ୍ଟକେ ଖଟେ ବୁହିକିରି ଆନଲେ ସେ ବୃଦ୍ଧ ବ୍ୟକ୍ତିକେ ତାଙ୍କର ସମ୍ପର୍କୀୟମାନେ, ଆଉ ସେ ରାସ୍ତାରେ ବି ଚାଲି ନି ପାରଲେ, ଆଉ ଯାଇକିରି ସେମାନେ ଆପଣଙ୍କର ଖେତେ ଖେତେ ଆସଲେ ଆଉ ଲାଷ୍ଟକେ ଆମ୍ବୁଲାନ୍ସ ପାଖେ ପହଞ୍ଚିଲେ, ଯାହାର ଭିଜୁଆଲ ମୁଇଁ ପ୍ରଥମରେ ଲଗେଇ ଦେଇଛେଁ, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। କାଲ୍ ବି ବିଭିନ୍ନ ସୋସିଆଲ ମିଡ଼ିଆରେ ସେ ଭିଜୁଆଲ ଭାଇରାଲ ହେଇଥିଲା। କଥା ଇଟା ନୁହେଁ ଯେ ଦର୍ଶକ ବନ୍ଧୁ, ମାନେ କାଁ ଯେ ରାସ୍ତା ନି ବନଲା କହିକିରି। ଦର୍ଶକ ବନ୍ଧୁ, କଥା ଇଟା ଏ ଯେ କାଁ ଯେ ମାନେ ସବୁ ଲୋକ୍ ପାଖେ ଆମର୍ ବିକାଶଟା ପହଞ୍ଚି ନି ପାରବା କହିକରି। ଖାଲି ଆମର୍ ଅଞ୍ଚଳ ଥି କାଁଜେ ଘଟଣା ସବୁ ଏନ୍ତା ଘଟୁଛେ ବିଭିନ୍ନ ସମୟରେ। ମାନେ ଗଲା କାଲର ଘଟଣା ଏ, ମାନେ ଆପଣ ଭାବୁତ୍, ଝନକେ ସାପ୍ ଚାବିଦେଲା ସାଲେପାଲି ଏରିଆ ଥି, ସଦର ବ୍ଲକର ଗୁଟେ ଛୁଆକେ। ଏକା ସାଙ୍ଗେ ଶୁଇଥିଲେ, କିନ୍ତୁ ତାଙ୍କର ଘରର ଲୋକ୍, ତାଙ୍କର ବାପା ଯେତେବେଳେ ଆମ୍ବୁଲାନ୍ସ ଫୋନ୍ କଲେ, ଆମ୍ବୁଲାନ୍ସ ପହଞ୍ଚି ନି ପାରଲା। ସେଟା ବି ଆଉ ଗୁଟେ କାରଣ, ଯେନ୍ଟା କି ଆଉଟସୋର୍ସିଂ ସଂସ୍ଥା ଦ୍ୱାରା ଆମ୍ବୁଲାନ୍ସ ପରିଚାଳିତ ହଉଛେ। 2 ଘଣ୍ଟା ତକ୍ ପହଞ୍ଚି ନି ପାରଲା ଆମ୍ବୁଲାନ୍ସ। ସେମାନେ ଦେଖଲେ ଯେ ଛୁଆର ଦେହେ ଗମ୍ଭୀର ଅବସ୍ଥାକେ ଗତି କରୁଛେ। ସେ ଛୁଆକେ ଲାଷ୍ଟକେ ବାଇକ୍ ଥି ନେଇକରି ପଲେଇ ଆସଲେ ଆମର୍ ସୁନ୍ଦରଗଡ଼ ସଦର ହସ୍ପିଟାଲ, ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲକେ। ଲାଷ୍ଟକେ ତାକେ ମୃତ ଘୋଷଣା କଲେ ଡକ୍ଟର। ଦର୍ଶକ ବନ୍ଧୁ, ଭାବୁତ୍ କାଁ ଯେ ଏନ୍ତା ହଉଛେ। ଏଟା ସଦର ବ୍ଲକ ହଉ କି ଟାଙ୍ଗରପାଲି ବ୍ଲକ ହଉ, ବିଭିନ୍ନ ଅଞ୍ଚଳ ଆମର୍ ସୁନ୍ଦରଗଡ଼ ଜିଲ୍ଲାର, ଇନେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ କହିକିରି ଯେନ୍ ଅଫିସର ମାନେ ଆଉଛନ୍, ସେମାନେ ତାଙ୍କର୍ ମନ ଇଚ୍ଛା କାମ କରୁଛନ୍, ତାଙ୍କର୍ ଲାଗି ତ ଭୂସ୍ୱର୍ଗ ପାଲଟିଛେ। ସେ ଅଫିସର ବାବୁ ମାନେ ନିଜର ଏୟାର କଣ୍ଡିସନ ରୁମ୍ ନୁ ବାହାରବାର୍ ନି କାଁ? କାଁ ଯେ ବରଷ ବରଷ ହେଇଗଲେ ବି ଯେନେ ଲୋକ୍ ରହୁଛନ୍, ସେନିକେ ରାସ୍ତା ଖଣ୍ଡେ ପହଞ୍ଚି ନି ପାରବା। ଦର୍ଶକ ବନ୍ଧୁ, ଇ ଯେନ୍ କଥା କହେଲି, ଆମକୁନି ପଡ଼ା ଯେନ୍ କହେଲି, ସାନପତ୍ରାପାଲି ପଞ୍ଚାୟତର, ସେ ତାଙ୍କେ ନେଇକରି ଆଇଲେ, ଲାଷ୍ଟକେ ଆମ୍ବୁଲାନ୍ସ ଥି ନେଇକରି ଗଲେ, ଆଉ ସେନେ କିଛି ସମୟ ବାଦ ସେ ତାଙ୍କର ମାନେ ମୃତ୍ୟୁ ହେଇଗଲା ସେ ବୃଦ୍ଧଙ୍କର। ଲାଷ୍ଟକେ ଫେର୍ ତାଙ୍କେ ଯେନ୍ତା ମୁଇଁ କହେଲି ଯେ ଇଏ ସେ ଡେଡ୍ ବଡି କ୍ୟାରିୟର ନେଇକରି ଆଏଲା, ଆଉ ସେ ଡେଡ୍ ବଡି କ୍ୟାରିୟର ସେତ୍କି ଦୂର ହିଁ ନେଇକରି ଆଏଲା, ବାକିଟା ଫେର୍ ଖଟେ ଲୋକମାନେ ବୁହିକରି ତାଙ୍କର ଘର୍ ଯାଏ ନେଲେ। ଇଟା ହଉଛେ ପରିସ୍ଥିତି। ଠିକ୍ ହେ, ମାନେ ଭୁବନେଶ୍ୱର ନେ ସରକାର ଅଛେ, ଦିଲ୍ଲୀ ନେ ସରକାର ଅଛେ, ପ୍ରଧାନମନ୍ତ୍ରୀ, ମୁଖ୍ୟମନ୍ତ୍ରୀ ଅଛନ୍, ସେମାନେ ସବୁ ଜିନିଷଟା ଦେଖି ନି ପାରନ୍ ଆସିକରି। କିନ୍ତୁ ଆମର୍ ଇନେ ଯେନ୍ ପ୍ରତିନିଧିତ୍ୱ ଦଉଛନ୍, ଯେନ୍ ବିଧାୟକ, ଯେନ୍ ଆପଣଙ୍କର ସାଂସଦ, ସେମାନେ ବିଧାନସଭାରେ ଚୁପ୍ ମାରିକରି କାଁଜେ ବସିଛନ୍? କାଁଜେ ଏତ୍କି ଦିନ ହେଲାନ ସେମାନେ କ୍ୱେଶ୍ଚନ୍ ନି କରବାର୍ ଯେ ଆମର୍ ସବୁ ଜାଗାରେ କାଁଜେ ରାସ୍ତା ପହଞ୍ଚି ନି ପାରବାର୍ କହିକରି? ଦର୍ଶକ ବନ୍ଧୁ, ଯେନ୍ ଇ ସାନପତ୍ରାପାଲି ପଞ୍ଚାୟତର କଥା କହେଲି, ମୁଇଁ ସେନର୍ ସରପଞ୍ଚକେ ପଚରାଲି ଫୋନ୍ କରିକିରି ସାନପତ୍ରାପାଲିର। ସେ କହେଲେ ଯେ ଆଜ୍ଞା, ପଞ୍ଚାୟତ ରୋଡ ତ ଆମେ ବନେଇ ଦେଇଥିନୁ, ଆଉ 2023 ମସିହା ବାଦ ଯେତେବେଳେ ରୋଡ ଖରାପ ହେଲା, ଆମେ ଇଟାକେ ଯେତେବେଳେ ଲେଖଲୁ, ବିଡିଓର ଜରିଆରେ ଆପଣଙ୍କର ଜିଲ୍ଲା ପରିଷଦକେ ଯେ ଇ ରୋଡକେ ମାନେ ଆରଡି ରୋଡ କରାଯାଉ କହିକିରି, ସେତେବେଲେ ତାର ଉପରେ ପଦକ୍ଷେପ ନିଆଯିବାର କଥା, କିନ୍ତୁ ଆଜି ତକ୍ ତାର ଉପରେ କୌଣସି ପଦକ୍ଷେପ ନି ନିଆଗଲା। ଇଲେକ୍ସନ୍ ସମୟରେ ଖାଲି କହେଲେ ଯେ ଇନେ ଖାଲି ବନ୍ଧ କୁଡ଼ା ହେବା ଆଉ କେନ୍ସି କିଛି କାମ କରା ନି ଯାଏ। ଆଉ କିଛି କାମ ରୋଡ ରାସ୍ତା କରା ନି ଗଲା କି ସେ ରୋଡକେ ଆରଡି ନେଲା କି ନି ନେଲା, ତାର ବିଷୟରେ କିଛି ସୂଚନା ନିନ। ଦର୍ଶକ ବନ୍ଧୁ, ଭାବୁତ୍, ମାନେ ଇଟା ଅଫିସର ରାଜ ଏ। ଠିକ୍ ଅଛେ, ଗୁଟେ ଗାଁର ରାସ୍ତା ତୁମର ଲାଗି ଛୋଟ କଥା ହେଇଥିବା, କିନ୍ତୁ ସେ ଗାଁର ଲୋକମାନଙ୍କର ଲାଗି ତ କେତେ ବଡ଼ କଥା ଏ। ଆପଣ ଦେଖୁନ୍, ସେଇ ରାସ୍ତା ଆଜ୍ ଖରାପ ଅଛେ କହିକିରି ଗୁଟେ ସାଧାରଣ ଲୋକ, ଗୁଟେ ଭୋଟର ଆଏ, ସେ ଗୁଟେ ଭାରତର ନାଗରିକ ଆଏ, ସେ ପହଞ୍ଚି ନି ପାରଲା ହସ୍ପିଟାଲକେ ଠିକ୍ ଟାଇମ୍ ଥି, ହୁଏତ ହେଥିର୍ ଲାଗି ତାର ଜୀବନଟା ଚାଲି ଯାଇଛେ, ତାଙ୍କର ପରିବାର ଲୋକ ବି ଅଭିଯୋଗ କରୁଛନ୍। କାଁ ଯେ ମୁଇଁ ଟାଉନ ଥି ରହୁଛେଁ, ସୁନ୍ଦରଗଡ଼ ମ୍ୟୁନିସିପାଲିଟି ଏରିଆ ଥି ରହୁଛେଁ, ମୋର୍ ଯଦି ପକ୍କା ସଡ଼କ ଥି ଚାଲବାର ଅଧିକାର ଅଛେ, ମତେ ଭାରତର ସମ୍ବିଧାନ ଅଧିକାର ଦେଇଛେ, ସରକାର ଯଦି ମୋର୍ ଲାଗି ରାସ୍ତା ବନେଇଛେ, ହେଲେ ଯେନ୍ ଆମକୁନି ପଡ଼ା ଥି ଯେନ୍ ଲୋକମାନେ ରହୁଛନ୍, ତାଙ୍କର୍ ଲାଗି କଂକ୍ରିଟ ରୋଡ କାଁ ଯେ ନିହା ହୁଏ, ଏତ୍କି ବରଷ ହେଇଗଲାନ? ଇତାର ଜବାବ ନିଶ୍ଚିତ ଭାବରେ ସରକାର ଦେବାର କଥା, ଇତାର ଜବାବ ନିଶ୍ଚିତ ଭାବରେ ସ୍ଥାନୀୟ ଏମଏଲଏ ଦେବାର କଥା, ଇତାର ଜବାବ ନିଶ୍ଚିତ ଭାବରେ ସ୍ଥାନୀୟ ସାଂସଦ ବି ଦେବାର କଥା। ଇଟା କାଣା ହେଇଯାଇଛେ ଆମର୍ ସୁନ୍ଦରଗଡ଼କେ ଯେ ବିକାଶ ଇନେ ଥମି ଯାଇଛେ? ସେ ଗତ 24 ବରଷର ବିଜେଡି ସରକାର କହୁତ୍ କି ଏଖେନ୍ ନୂତନ ସରକାର କହୁତ୍, ଆମେ ସରକାରକେ ଦୋଷ ଦେଇଦେଲେ ନି ହୁଏ, କିନ୍ତୁ ଆମର୍ ଯେନ୍ ଏନେ ଅଫିସର ମାନେ ଅଛନ୍, ଯେନ୍ ଏତ୍କି ଦିନ ଯେନ୍ ଜନପ୍ରତିନିଧି ମାନେ ଅଛନ୍, ଯେନ୍ ମାନେ ବିଧାୟକ ଆଉ ସାଂସଦ ହେଇଛନ୍, ଯେନ୍ ମାନେ ସରପଞ୍ଚ ହେଇଛନ୍, ଜିଲ୍ଲା ପରିଷଦ ହେଇଛନ୍, ସେମାନେ କରୁଛନ୍ କାଣା? କାଁ ଯେ ଗାଁ ଗାଁର ବିକାଶ ନି ହେବାର୍, କାଁ ଯେ ସାମାନ୍ୟ ରୋଡ ଗୁଟେ ନି ପହଞ୍ଚବାର୍? ଆପଣ ଦେଖୁନ୍, ଦିନେ ଥି ଇଦି ଆପଣ ଟାଙ୍ଗରପାଲି ବ୍ଲକର ଗୁଟେ କଥା ବାହାରିଗଲା, ଯେନ୍ତା କି ରାସ୍ତା ନିନ, ଇଦି ଆପଣ ସଦର ବ୍ଲକର ବି କଥା ବାହାରିଗଲା ଯେ ସେନେ ଆମ୍ବୁଲାନ୍ସ ନି ପହଞ୍ଚଲା। ଭାବୁତ୍ କାଁ ଯେ ଇ ସବୁ ଘଟଣା ସବୁ ଘଟୁଛେ? ନିଶ୍ଚିତ ଭାବରେ ମୁଇଁ ସବୁବେଲେ ହେଥିର୍ ଲାଗି ଦୋଷ ଦେସି ସରକାରୀ ଅଫିସର ମାନକେ, ଆଉ ସରକାରୀ ଅଫିସର ମାନକେ ଯେନ୍ ମାନେ ଉତ୍ତରଦାୟୀ କରବାର କଥା ବିଧାନସଭାରେ ଆଉ ପାର୍ଲାମେଣ୍ଟରେ, ସେମାନେ ଯେତେବେଲେ ହାତ ବାନ୍ଧିକିରି ବସିଯିସନ୍ ନିର୍ବାଚନ ଜିତିକିରି, ସେଟା ହଉଛେ ସବୁନୁ ଦୁଃଖର କଥା। ଲୋକମାନେ ତ ପଇସା ନେଇକିରି ଭୋଟ ଦେଇ ଦଉଛନ୍, ଲୋକମାନେ ତ କିଛି ଚିନ୍ତା ନି କରିକିରି ଭୋଟ ଦେଇ ଦଉଛନ୍। ହୁଏତ କେତେ ଲୋକ ଚିନ୍ତା କରିକିରି ବି ଭୋଟ ଦଉଛନ୍, କିନ୍ତୁ ନିର୍ବାଚନ ଜିତଲା ବାଦ ପ୍ରତିନିଧି ମାନେ କାଁଜେ ଏନ୍ତା ଚୁପ୍ ହେଇକରି ବସୁଛନ୍ ଯେ ବରଷ ବରଷ ହେଇଗଲେ ବି ଗୁଟେ ଅଞ୍ଚଳକେ ରୋଡ ରାସ୍ତା ତକ୍ ପହଞ୍ଚି ନି ପାରବା? ଭାବୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇଟା ଗୁଟେ ଏକ୍ଜାମ୍ପଲ ଦେଲି ଯେ କାଁଜେ ଏନ୍ତା ଇ ସବୁ ଘଟଣା ଘଟୁଛେ, ହେଲେ ବି ସରକାର ଆଉ ପ୍ରଶାସନ ଚୁପ୍ ଅଛନ୍। ନିର୍ବାଚନ ଆଗରୁ ଦେଖବେ ଯେ ଇ ସବୁ ମାନେ ଆଗରୁ ବି ଘଟଣା ଘଟୁଥିଲା, କିନ୍ତୁ ମିଡିଆ ସେତେବେଲେ ଚୁପ୍ ହେଇଯାଇଥିଲା ଆଉ ନିର୍ବାଚନ ପ୍ରଚାରରେ ଲାଗି ଯାଇଥିଲା। ଦର୍ଶକ ବନ୍ଧୁ, ହୁଏତ ହେତେବେଲେ କହିଥିଲେ ମାନେ ଆଜକେ ରୋଡ ନିର୍ମାଣ ହେଇଯିତା, କିନ୍ତୁ ସମସ୍ତେ ଚୁପ୍ ହେଇଗଲେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆମେ ଯଦି ପ୍ରଶ୍ନ ନି ଉଠାମା, ଲୋକମାନକେ ଯଦି ଆମେ କହେମା ନି, ଆମର ପ୍ରତିନିଧି ମାନକେ ଯଦି ଆମେ ଉତ୍ତରଦାୟୀ ନି କର୍ମା, ଇ ସବୁ ରୋଡ ରାସ୍ତା ନିର୍ମାଣ ନି ହେବାର କାରଣଟା କାଣା ଏ କହିକରି ଆମେ ଯଦି ଆମର ଜିଲ୍ଲାପାଳକେ ଉତ୍ତରଦାୟୀ ନି କର୍ମା, ସରକାରକେ ଉତ୍ତରଦାୟୀ ନି କର୍ମା, ହେଲେ ଇ ରାସ୍ତା ଆଉ ନିର୍ମାଣ ହେବା କାଏଁ କେବେ? ନିଶ୍ଚିତ ଭାବରେ ଭିଡିଓ ଯଦି ଆପଣ ଦେଖୁଛନ୍, ଆପଣ ବି ଚିଫ୍ ମିନିଷ୍ଟରକେ ଡାଇରେକ୍ଟ ଲେଖିପାରନ୍ କି ପ୍ରଧାନମନ୍ତ୍ରୀକେ ଡାଇରେକ୍ଟ ଆପଣମାନେ ଟ୍ୱିଟ୍ କରିପାରନ୍ କି ଆପଣ ଲିଖିତ ବି ମେଲ୍ କରିପାରନ୍ ଯେ କାଁଜେ ଆମର ଇ ସୁନ୍ଦରଗଡ଼ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଇ ପ୍ରକାର ବ୍ୟତିକ୍ରମ ଦେଖାଯାଉଛେ, ଆଉ ଇନର୍ ଲୋକମାନକେ ଅବହେଳିତ ଅବସ୍ଥାରେ ଛଡ଼ା ଯାଉଛେ, ଇନର୍ ଅଞ୍ଚଳର ବିକାଶ କେବେ ହେବା କହିକରି। ନିଶ୍ଚିତ ଭାବରେ ଯଦି ଆପଣ ଚାହୁଁଛନ୍ ଆମର ଇ ଅଞ୍ଚଳର ବିକାଶ ହଉ କହିକରି, ଗାଁ ଗାଁ ଥି ରାସ୍ତା ପହଞ୍ଚୁ କହିକରି, ଆପଣଙ୍କର ସ୍ଥାନୀୟ ସରପଞ୍ଚ, ସ୍ଥାନୀୟ ଏମଏଲଏ, ସ୍ଥାନୀୟ ସାଂସଦ, ବିଡିଓ ନୁ ନେଇକରି ଆପଣଙ୍କର ଜିଲ୍ଲାପାଳ ସମସ୍ତଙ୍କେ ଲେଖିକରି ଦଉନ୍ ଯେ ଆମର ବିକାଶ ଆପକେ ଦରକାର, ଗାଁ ଗାଁ ଥି ରାସ୍ତା ଦରକାର, ଶୁଦ୍ଧ ପାନୀୟ ଜଳ ପିଇ କାଜେ ଦରକାର କହିକି। ଦର୍ଶକ ବନ୍ଧୁ, ଆମେ ଏଖେନ୍ ଦେଖି କାଜେ ବାକି ରହେଲା ଯେ ଆଗାମୀ କେବେ, ଇଟା ତ ଏଖେନ୍ ସମସ୍ତେ ସର୍ବଜନୀନ ହେଇଗଲାନ କାଏଲନୁ ଯେ ସେ ଗାଁନେ ରାସ୍ତା ନି ନ କହିକରି, କେଭେ ରାସ୍ତା ବନୁଛେ। ଆପଣ ସେଟାକେ ଆରଡି କରୁନ୍, ପିଡବ୍ଲ୍ୟୁଡି କରୁନ୍, ପଞ୍ଚାୟତ ରାସ୍ତା କରୁନ୍, ଆମକେ ମତଲବ ନିନ। ଆମକେ ଦରକାର ରାସ୍ତା ଯେନ୍ତିକି ଆମ୍ବୁଲାନ୍ସ ପହଞ୍ଚି ପାରବା ରୋଗୀ ପାଖେ। ଦର୍ଶକ ବନ୍ଧୁ, ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ଫେସବୁକରେ ସେୟାର କରୁନ୍, ଏଟାକେ ବହୁତ ମାତ୍ରାରେ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ଆପଣମାନେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।